ହାଏ, ସମସ୍ତଙ୍କୁ ମୋର ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ଓ ହଁ। ଗଦା ହେବା। ଗୋଟେ ଥର ଏଇ ଖାଲକେ ମାଛ ମାରି ଆସିଥିଲ ନା ଗୋ? ତ ଆମେ ଆସିଛୁଁ ମୁଲଫଲି ଝାର ଘିଚି। ତ ବାବୁ ବି ମୋର୍ ସାଙ୍ଗରେ ଆସିଛେ। ଆଜି ପଢ଼ି ନାଇଁ ଯିନ ସେ। ହଏ, ତ ଭାବଲି କି ଚାଲନ୍ ଆଜିଟା ବନେଇଦେମା ବୋଲି। ତ ଆମେ ଆଇଲୁ ନା ରାସ୍ତା ଆଡ଼େ ଇହାଦେ। ଇ ପାଖେ ଗୋଟେ ଜୋର୍ ଅଛେ, ଦେଖାମି ହେଲା କେନ୍ତା ଅଛେ ସେ ପାଖର୍ ରାସ୍ତାଟା। ପୁରା କାଦୋ ନା ହେଲା, ଉତରି ବି ନାଇଁ ହେଇ କି କିଛି ନାଇଁ। ଏ ମାମା, ଚପଲ ଖୋଲବାର୍ ପଡ଼ବା। ଚପଲ ପିନ୍ଧିକ ଯିବ କି? ଦେଖାସି ଆପଣମାନକେ। ଦେଖୁନ୍ କେନ୍ତା ଦିଶୁଛେ ଆମର୍ ଗାଁର ରାସ୍ତା ଯେ। ହଁ, ଚପଲ ଖୋଲିଦେମା। ଆନଦେ ମତେ ଚପଲ ଦେ। ଏ ବା, ଚପଲ ଧରଲେ ମୁଇଁ କେନ୍ତା ଧରମି ଗୋ? ଚପଲ ଦିଅ। ଚଲୋ। ଏ ମା, ତୋକେ ଗୋଟେ ହାତ ଧରଲେ ତ। ତୋକେ ଗୋଟେ ହାତ ଧରମି ଯେ। ଏଇଟା ଅଛେ କାଦୁ କାଦୁ, ଆଉ ହେନ ଅଛେ ପାଣି। ଖଲ ଖଲ ବୋହି ଯାଉଛେ, ଓଇ। ଏ ମାମା, ତମେ ଚପଲ ଧର ନା, ମୁଇଁ ତମକେ ଗୋଟେ ହାତ ଧରସି, ହେଁ? ହଏ, ବେଲେ ମୁଇଁ ବି ଚପଲ ପିନ୍ଧିଛେଁ, ଇଆଡ଼େ ବାଲ୍ଟି ଗୋଟେ ଧରିଛେଁ, ବାଲ୍ଟିରେ ପାଣି ଫାଣି ଧରିଛେଁ ନା, ପାଣି ପିଇବା ଲାଗି। ଦେଖିକରି ମାମା, ଧୀରେ ଧୀରେ ହେଲା। ତୋର ବୋଉ କେଁ ବଲବେ ଗୋ? ଚଲେ କରି ଆନଲା ବଲମେ ନେ। ଏ ବୁଆ ଛି ରେ। ଦେଖିକରି, ଦେଖିକରି, ଏ ବାଟେ ଚାଲ, ଏ ବାଟେ ଚାଲ, ଏ ବାଟେ ଚାଲ। ରହ, ହେଁ? ଧୀରେ କ ଯା, ସରଲି ଯାସୁ ହେଲା। ଭାସୁଛେ, ହୋଇ, ହୋଇ, ରହ, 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 ପଡ଼ିଗଲେ ମତେ ଗୁଏଲ ଦେମେ ହେଲା। ରହିତା, ରହିତା, ହାତ ଧରମି। ଚିରେ ବାବା, ମୋର୍ ବି ଚପଲ ଖୋଲି ଦେଇଥିଲେ ଭଲ୍ ହେଇଥିତା ଗୋ। ଏଇଟା ପୁରା କାଦୁ ଦେଖୁନ୍ କେତେ ଅଛି। ଆଉ ସିଆଡ଼େ ଅଛି, ପାଣି ଯାଉଛି। ଓ, ଗୋଡ଼ ଧୋଇବ? କେନ୍ ବାଟେ ଗୋ? ହେ ବାଟରେ ବୋହି ଆସିଛେ ଗୋ, ସେ ଉପର ଆଡ଼ୁ। ହଏ, ଚପଲ ନାଇଁ ବୋହଲା ହେ ଗୋ। ନାଇଁ ବୁଡ଼ା ହେ, ଧର ନା ହେଟା। ଆର୍ ଏଇ ଛତା ଧର, ଏଇ ବାଟେ ଧର। ଏଇ ଛତା ବାଟେ ଧର। ଏ ଛିରେ ମାଇ, ବାଟେ କାଦୁ କାଦୁ ଅଛେ ଗୋ। ଆଉ ନାଇଁ ଉଠବାର୍ ନା ରେ ବାବା, ମୋର୍ ଗୋଡ଼। ଛିରେ। ହଁ। କେନ୍ ଆଡ଼େ ନେଇ ଦେମି ଗୋ? କେନ୍ ଆଡ଼େ? ପ୍ଲିଜ୍, କେନ୍ ଆଡ଼େ ନେମି? ଏଟା ଆଣିଛେ। କେନ୍ ଆଡ଼େ ନେବି ରେ ମା? ହେ ବୁଆ, ହେଟା ପାଣି ଅଛେ ହେନ, ଏନ ହେ ଖାଲ କୁଡ଼ା ହେଇଥିଲା, ନାଇଁ ଦେଖବାର୍ କେଁ? ଗଣିଆ ଅଛେ ଲିଗେ। ହେନେ କେଁ କରିଛି ମା ଆମେ? ତାର ଗୋଟେ ଜିଦ୍ ହେଲା, ଜିଦ୍ଦି ଚାଲିଛି ନା। ଏ ମୋର୍ ମା, ଏ ବାଟେ ଗଣିଆ ଅଛେ, ମୁଇଁ ହେଥିର୍ ଲାଗି ତୋକେ ନେଇ ଆନୁଥାଇ ଗୋ। ଆଜି 9 ବେଲା କେ ତୁ ଜେଜେ ପାଖେ ରହିଥିତୁ। କେଁ କରି ଯିବା ଗୋ? ହେବାଟେ ରାସ୍ତା ନାଇଁ ନ ବାୟା। ଜିଦି ଛାଣା ରେ, ଇଆଡ଼େ ଆ। ଆରୁ ଏନ ଗଣିଆ ଅଛି ନି ଦେଖବାର୍ କେଁ? ହେଲେ କି ମୋର୍ ଚପଲ ବହୁଲେ ନଥିଲା ନି ଦେଖି କେଁ? ହେନ୍ତା ବହୁଲେ ନେବା ହେଲା। ଆ। ଓଇ। ହେବାଟେ ବି କୁଡ଼ା ହେଇଛେ ନ। ଚାଲ ଯିମା। ହଁ। ହଇ। ହଁ, ଚାଲ ନା ମା। ହଁ। ତମର ଚପଲ ପିନ୍ଧ। ହେଦେ। ମା ଗୋ। ବୋଲଛା ଗୋ, ଆମର ମୁଲଫଲି ଦେଖୁଛ, ଫୁଲ ଦଉଛେ ନା ବାବା। ଝାର ଘିଚିଲାଟା ବି ଆର୍ ହେ ହଉଛି ନା। ନାଇଁ ରେ ବାବା। ହଏ, ଏଇଟା ଝାର ଘିଚିଲାଟା ନି ଦେଖବାର୍ କେଁ? ମୁଲଫଲି କେ ବି ଘିଚି ଦେବା ହେନ୍ତାଟା। ତ ଏଇଟା ହଉଛି ଆମର ମୁଲଫଲି। ତ ଆମେ ପହଞ୍ଚି ଗଲୁନ, ତ ବାବୁ ଗଲାନ ତାର ଦାଦା ମାନଙ୍କର ପାଖେ। ଆଉ ମୁଲଫଲି ନେଇକି ଆମର ପୁରା ପତଲା ହେଇଛେ, ମାନେ ବେଶୀ ଜୋଟା ଜୋଟି ନି ହେଲାର, ପୁରା ପତଲା ନା। ଆମର୍ ଚାଷୀ ମାନଙ୍କର ଆର୍ କାଏଁ କାମ୍, ଖାଲି ଚାଷ୍ କରବାଟା ନା, ଖାଲି ଚାଷ୍‌ରେ ଏକା ଧ୍ୟାନ୍ ଦେବାଟା। ତ ଖରା ହଉ, ବର୍ଷା ହଉ, ଯାହା କିଛି ବି ହଉ, ଧାନ୍ ହଉ, ମୁଲଫଲି ହଉ, ଯାହା କିଛି ବି ବାଇଗଣ ଫାଇଗଣ ହଉ, ତ ଆମ ଘରେ ତ ସେନ୍ତା ବି କରସୁଁ ବଲନୁ, ତ ଇଥିରେ ଏକା ବେଶୀ ଧ୍ୟାନ୍ ଦେସନ୍। ଆଉ ବହୁତଟେ ପରିଶ୍ରମ କରସନ୍ ଏଥିରେ। ହେଲେ କେତେ କେତେବେଲେ ତ ଆମକେ ନିଜକେ ବି ଠକି ଦେସି, ଭଲସେ ହିଏନି, କିଛି ନାଇଁ। ଆମେ ଯାହା କିଛି ବି କମାସୁଁ ନାଇଁ କି, ତାର୍ ବେଶୀ ଯେତ୍କି ପାଇବାର୍ କଥା ଆମେ ସେତ୍କି ଏଖା ନାଇଁ ପାଉନା, କେନ୍ତା ଯେ ପୁରା କମ୍ ଏଖା ପାଏସୁଁ ନି। ହେଲେ ବହୁତଟେ ପରିଶ୍ରମ କରସୁଁ ହେଲା, ଏତେ ପରିଶ୍ରମ କରସନ୍ ଯେ ନି କି ମୁଇଁ ଦେଖିକରି ତାକର୍ କାମ୍ କରବାଟାକେ ମତେ କେନ୍ତା ଲାଗିଯାଏସି। ଖରା ହଉ, ବର୍ଷା ହଉ, ଯାହା ବି ହଉ, ସେମାନେ ପୁରା ଯେନ୍ତା କାମ୍ କରସନ୍ ଯେ ମୁଇଁ ଗୁଟେ ଦିନ୍ ବି ଗଲି ବେଲେ ନାଇଁ କି ମତେ କେନ୍ତା ଲାଗିଯାଏସି। ମୁଇଁ ଭାବସିଁ କି ଇମାନେ କେନ୍ତା କରି କାମ୍ କରୁଛନ୍ ଏନ୍ତା ଖରାରେ। ମୁଇଁ ଗୁଟେ ଦିନ୍ ଆଇଲି ଯେ ମୁଇଁ କେନ୍ତା ହେଇଯାଉଛେଁ ବୋଲିକରି। ହେଲେ ଆମେ କେ ଯେତେ ପାଇବାର୍ କଥା ଆମେ ସେତେ ଏକା ନାଇଁ ପାଉନା, କେଜାଣି କେନ୍ତା ଯେ।